ଯମ ମାମୁ ଏତକା ଛୁଟିରେ ଥିଲେ କେଁ ଯେ, ହେଥିର୍ ଲାଗି ଅଗ୍ନି ବୋବାନ ନୁ ବଞ୍ଚି ଗନି। କରେ, ହ୍ୟାଲୋ ଗାଇସ୍, ସକାଲ ସକାଲ ପଲେଇ ଆନି ପହଲା ସାଁଡ଼ି ବଲ୍ ଲାଗି ବୋଲିକିନା। ଆର୍ ମୋର୍ ଟେକ ଭାଇ ଆମର୍ କଲେଜର ତ ନାଁ ରଖିଦେଲା। କାଁ ହେଲା ବୋଲେ ସେ ଦିଲ୍ଲୀରେ ଯାଇକିନା ପ୍ୟାରେଡ୍ କରବା। ଆମକେ କେତେ ଗର୍ବ ଲାଗୁଛେ ତମେ ଜାନଛ କେଁ? ହେଥିର୍ ଲାଗି ବୋଲିକିନା ତାର୍ ଲାଗି କର୍ଣ୍ଣ ଅଳଙ୍କାର ମାନ ଆମେ ତିଆରି କରିବାରେ ବ୍ୟସ୍ତ ହେଇଗନୁ। ଇ ବାଟେ ଯାଇ ଲାଇନେ ଥିଲା କୁକୁର ମାନେ କଦଳୀ ଗଛ ଉଛକି ହେବା ଲାଗି ଜାଗା ଗୋଟେ ନି ପାଇଲେ ଯେ ମୋର୍ ନିକେ ଆଇଲେ ପାଞ୍ଚ ପଟା ରୁଚକି ହଉ। ତ ଆମର୍ ନିକେ ଆସିଥିଲେ ଆଜକା ଆପଦ ମିତ୍ରର ଟ୍ରେନିଂ କରୁଥିବାର ଭାଇ ମାନେ, ଯେନ୍ ମାନେ କି ବତାଲେ କି ଆମକୁ ଗ୍ୟାସ୍ ଲାଗିଥିଲେ କେନ୍ତା ଲିଭାବ ବୋଲିକିନା, ବାକି ଲିଭେଇ ଦେଇଥିଲି। ହେଲେ ଅଗ୍ନି ବୋବା ଫେର୍ ରାଗ ହେଇଗଲେ କେଁ ଯେ ଭୋଗ ନି ଖାଇଲେ ନି ଯାଏ ବୋଇଲେ, ଆର୍ ଫେର୍ ଆହାର ନେବା ଲାଗି ଫେର୍ ବାହାରି ଆଇଲେ ହୋ। ଆଉ ଜଣେ ଲୋକ୍ ଯଦି ଆକ୍ସିଡେଣ୍ଟ ହେଇକିନା ବାଟେ ଘାଟେ କେନ ପଡ଼ିଯିବ ବୋଲେ ତାକେ କେନ୍ତା CPR ଦେବ ସେ ଜିନିଷ ମାନେ ବି ଶିଖାଲି। ଦେଖ, 30 ଥର ଚେଷ୍ଟ ପ୍ରେସ୍, ମଧ୍ୟ ଛନ୍ଦାରୁ 4 ଇଞ୍ଚ ସାଇଡ୍ କେ ରଖିଦେବ ହାତ ଆର୍ ସେନେ ଚେଷ୍ଟ ପ୍ରେସ୍ କରବ 30 ଥର। ତାପରେ ମାଉଥ ରେ ବନେ କରି ଫୁକବ ଦୁଇ ଥର, ଯେନ୍ ଟାଇମ୍ ତକ୍ ତାର ହୋଶ ନାଇଁ ଆସଛେ ସେ ଟାଇମ୍ ତକ୍ ଏଟା କଣ୍ଟିନ୍ୟୁ କରବ। ଆଉ ବି ବହୁତ କିଛି ଅଛେ, ବଟ୍ ସର୍ଟ ଭିଡିଓ ସେ ଜିନିଷ କହି ନି ହୁଏ। ସନ୍ଧ୍ୟା ବେଳେ ଘରେ ଆଇଲା ପରେ ଦେଖନି ମୋର୍ ବଡ଼ ମା ଏନେ ପନିପରିବା କାଟା କୁଟି କରୁଥିଲେ। ମୋର୍ କାମ କିଛି ନାଇଁ ଥାଏ, ମୁଇଁ ବସିକିନା ମଟର ଛୁଇଁ କେତେଟା ଖାଇ ଲାଗନି। ଆର୍ ବହୁତ ଦିନ ପରେ ମୁଇଁ ଟିକେ କ୍ୟାସିଓ ବଜାନି ଯେ ମତେ ବହୁତ ଖୁସି ଲାଗେ। ଦେଖୁଛ ତ ରାତି ଏକା ଘରକେ ଆଉଛେ ବୋଲେ କେନ ଟାଇମ୍ ପାଉଛେ ଯେ ମୁଇଁ ଏଟା ବଜେଇ ପାରୁଛେ। ବାକି ଯାହା କହ ହୋ, ଯେତେବେଲେ ମା କିଚେନ୍ ରେ ଚିକେନ୍ କଷୁଥିସି ଆର୍ ଉଲଜି ଖାଇବାର ମଜା ଗୋଟେ ଯେନ୍ ଥିସି ଯେ ସତ୍ କହେମି ବୋଲେ ସେ ମଜା ଆଉ କେନ୍ସି ଠାନେ ଏକା ନାଇଁ ନ।